ଏ ବାବା, ପେନ୍ ବାହାରଲାନ। ଏକଲା ବାପା ଯିବା। ହଁ, ତୁମେ ଦେଖିଛ, ସବୁ ଜାନିଛ। ସବୁ ଜାନିଛ। ନାଇଁ, ତୁମେ ସବୁ ଜାନିଛ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ମୁଇଁ ଶୁଭଶ୍ରୀ, ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରୀ ବ୍ଲଗ୍ ଚ୍ୟାନେଲ୍କେ। ବହୁତ ଦିନ ପରେ ଫିର୍ ମୁଇଁ ନେଇ ଆସିଛେଁ ଆପଣମାନଙ୍କର ନିକେ ଗୁଟେ ନୂଆ ଭିଡ଼ିଓ, ଯେନ୍ ଭିଡ଼ିଓରେ କି ଗୁଟେ ଗୁଡ୍ ନ୍ୟୁଜ୍ ଅଛେ। ଆପଣମାନେ ବି ଆଗରୁ ଜାନି ସାରିଛନ୍ ଆଉ ବହୁତ ଜନ୍ ୱେଟ୍ ବି କରିଥିବେ ଗୁଡ୍ ନ୍ୟୁଜ୍ ଜାନବାର୍ ଲାଗି। ହେଲେ ବହୁତ ଦିନ ଭିଡ଼ିଓ ଏଡ଼ିଟ୍ କରି ନାଇଁ ପାରୁଥିଲି, ବ୍ୟସ୍ତ ରହୁଥିଲି, ସେଥିର୍ଲାଗି ଆପଣମାନଙ୍କର ନିକେ ମୁଇଁ ଭିଡ଼ିଓ ପହଞ୍ଚେଇ ନାଇଁ ପାରିଥାଇ। ତ ଇଟା ଥିଲା ମାର୍ଚ୍ଚ 30 ତାରିଖ, ଯେନ୍ଟାକି ରାମନବମୀ ଦିନ ଥିଲା, ସେ ଦିନର୍ ଭିଡ଼ିଓ। ଆଉ ଆମେ ହେଟା ବାଟେ ଆସ୍ଲା ବେଲେ ଭିଡ଼ିଓ ତ ନାଇଁ ବନେଇ, ଫଟୋ ହେଟା ଉଠେଇ ଦେଇଥିଲି, ଯେନ୍ଟା ଆପଣମାନଙ୍କର୍ ସାଙ୍ଗେ ମୁଇଁ ସେୟାର କରି ସାରଲିନ। ଆଉ ଇଟା ଆସିକରି ମୁଇଁ ଆଡ଼ମିଟ୍ ହେଲି। ତାର୍ ପରେ ଆସ୍ଲା ଆମର୍ ଗୁଡ୍ ନ୍ୟୁଜ୍। ତ ଗୁଡ୍ ନ୍ୟୁଜ୍ରେ ବେବି ବୟ ଥିଲା କି ବେବି ଗାର୍ଲ ଥିଲା, ଭିଡ଼ିଓ ଦେଖୁନ୍, ସବୁ ଜାନି ପାରବେ। ଭିଡ଼ିଓକେ ଲାଷ୍ଟ ତକ୍ ଜରୁର କଣ୍ଟିନ୍ୟୁ କରବେ ଆଉ ଅଧାନୁ ସ୍କିପ୍ ନାଇଁ କରବେ। ଯଦି କେହି ନୂଆ ଦେଖୁଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରନ୍, ତ ସବସ୍କ୍ରାଇବ୍ଟେ ଜରୁର କରିଦେବେ ଆଉ ଲାଇକ୍ କରବାର୍ ଲାଗି ନାଇଁ ଭୁଲବେ। ତାପରେ ଇଟା ଦେଖୁନ୍, ମୁଇଁ ଥିଲି ଭିତରେ, ମତେ ଭିତରକେ ନିଆ ସରିଥିଲାନ, ଆଉ ଇଟା ବାହାରେ ସମସ୍ତେ ୱେଟ୍ କରିଥିଲେ। ଆଉ ହେଦିନ ସମସ୍ତେ ହସ୍ପିଟାଲ ଯାଇଥିଲୁ, ମୋର୍ ମା ବାପା, ଇନିର୍ ମା ବାପା, ତାପରେ ଚୁଟକୁ, ରାଜା, ମୋର୍ ନାନୀ ଆଇଥିଲା, ଆଉ ସେ ଆମର୍ ଶ୍ରେୟା ବି ଥିଲା। ତ ସମସ୍ତେ ଇଟା ଅଛନ୍, ୱେଟ୍ କରିଛନ୍ ଯେ କାଣା ଆସ୍ବା ଗୁଡ୍ ନ୍ୟୁଜ୍ରେ ଦେଖବାର୍ ଲାଗି। ତ ବଢ଼ିଆ ମଜା ମଜା ଜିନିଷ୍ ବି ଦେଖବାର୍ ଲାଗି ପାଇବେ। ତ ଚାଲନ୍, ବେଶୀ ଆମେ କିଛି ଭଏସ୍ ଓଭର୍ ନାଇଁ ଦିଏ, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। କାନ୍ଦଲା ଛୁଆ। ସଭେ ଇଟା କେନ୍ତା ଜୁଗିଛନ୍ ଦେଖୁନ୍, ଆଉ ଖବର୍ ପାଇବାର୍ ଲାଗି ପୁରା ଇଆଡ଼୍ ସିଆଡ଼୍ ହେଇଯାଉଛନ୍, ଇଫାଲ୍ ସେଫାଲ୍ ହଉଛନ୍ ଖାଲି ଇଟା। ଏକଲା ବାପା ଯିବା। ହେଲା, ଯା ଡାକିଛନ୍, ଯାଇଛେ। କାଣା ନାଇଁ କହିଲେ କେଁ? କାଣା ନାଇଁ କହିଲେ କେଁ? ପିଲା କେ। ହଁ, ତୁମେ ଦେଖିଛ, ସବୁ ଜାନିଛ। ସବୁ ଜାନିଛ। ନାଇଁ, ତୁମେ ସବୁ ଜାନିଛ। ତାର ଗୁଡ଼ା ତ ଜାନଲା। ବାପରେ, କେତାକେ ବୁଝା ମାରଲା ଭାଇ, ଦେଖୁଛ? ମୋର୍ ବାବୁ ବାବା ଦୁହି ଆଗ ଜୁଗିଛନ୍। ଭିଡ଼ିଓ ରେଡି କର। ଭିଡ଼ିଓ ରେଡି କର, ଭିଡ଼ିଓ ରେଡି କର। ଓହୋ। ସେ ଧରି ଜାନୁଛନ୍। ଆନଲାନ କେଁ? ଇଏ ତାର୍ ବାପା ଆନୁଛେ। ନାଇଁ, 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 ଖାଲି ହାତେ। ଭଗବାନ ନାଁ। ଷ୍ଟାର୍ଟିଂ ସଭେ ପିଲା କହୁଛନ୍, ମୁଇଁ ଷ୍ଟାର୍ଟିଂ କହୁଛେ। ଦେଖିଲୁ? କେନ୍ତା ହେଇଛେ? ଗୁଡ୍ ନ୍ୟୁଜ୍ ପଲେଇ ଆସ୍ଲା କି ଇଟା ସମସ୍ତଙ୍କୁ ଗୁଡ୍ ନ୍ୟୁଜ୍ ଜନା ହେଉଛେ। ଆଉ ଯେ ଯାହାର ଫୋନ୍ ଧରିକରି ପୁରା ବ୍ୟସ୍ତ ଅଛନ୍, ଲାଗି ପଡ଼ିଛନ୍ ସମସ୍ତଙ୍କୁ ଖବର ଦେବାର୍ ଲାଗି ଯେ ଆମର୍ ଘରକେ ଗୁଡ୍ ନ୍ୟୁଜ୍ ଆସ୍ଲା ବୋଲି। ତ ତ ଯେ ଯାହାର ବତରେ ଫୋନ୍ ଧରି ଧରି କେନ୍ତା ବ୍ୟସ୍ତ ଅଛନ୍ ଯେ ଦେଖି ପାରୁଥିବେ। ଆଜିକାଲି ତ ମୋବାଇଲ୍ ଲାଗି ବୋଲି ଟିକେ କାଣା ହଉନ୍ ସାର୍ ସାଙ୍ଗେ ସାଙ୍ଗ୍ ଖବର୍ ମିଲି ଯାଉଛେ। ତାପରେ ଇଟା ଷ୍ଟ୍ରେଚର୍ ନିଆ ହେଲାନ ମତେ ବାହାରକେ ଆନବାର୍ ଲାଗି। ତାପରେ ଇଟା ଦେଖୁନ୍, ବୁଇକେ ଆନିକରି ଦେଲେ ଆଉ ପୁରା ଗୁଡ଼େଇ ଗୁଡ଼ା ଦେଇଛନ୍ ସବୁଆଡ଼େ। ଦେଖୁନ୍, ଆମର୍ ବୁଇ କେନ୍ତା ହେଇଛେ, କାହାର ବାଗିଲ୍ ହେଇଛେ, କମେଣ୍ଟ କରି କରି ଜରୁର ବତାବେ। ଆଉ ଏଛେନ୍ ତ ରେଗୁଲାର ଭିଡ଼ିଓ ଏତକର୍ ଦେଖବାର୍ ଲାଗି ପାଇବେ, ନୂଆ ନୂଆ ଜିନିଷ୍, ତାର୍ ଯେତ୍କି ଆକ୍ଟିଭିଟି ମାନେ ରହେବା, ଆଉ ଯେନ୍ତା ମଜା ବି କରୁଛେ ଏଛେନ୍ କିନି, ସବୁ ଜିନିଷ୍ ଆପଣମାନଙ୍କର୍ ସାଙ୍ଗେ ସେୟାର କରମି, ସବୁ ଦେଖବାର୍ ଲାଗି ପାଇବେ। ଦିଅ, ତୁମର ମାକେ ଦିଅ। ତୁମର ଅଧିକାର ନାଇଁ। ନହେଲେ ସମଧିକେ ଦିଅ। ସମଧିକେ ଦିଅ। ଦିଅ, କିଛି ନାଇଁ, ଦିଅ ନା। ସମଧି ଧରବେ। ବାହାରର ପବନ ଆସୁନି ତାଙ୍କୁ। ନାଇଁ କାନ୍ଦ, ନାଇଁ କାନ୍ଦ। ଲାଡ଼ି ବୁଢ଼ୀ। ପୁତଲି, ପୁତଲି। କାଣା ଖୁସି ତ? ଧର ତୁମେ। ସେ ସଙ୍କୁଲି ହେଇଛି, ସେ ସଙ୍କୁଲି ହେଇଛି। ଇ ଭିଡ଼ିଓରେ ବେଶୀ କିଛି ଆଉ ମୁଇଁ ଦେଇକରି ଭିଡ଼ିଓକେ ଲମ୍ବା ନାଇଁ କରେ। ଆଉ ଇଟା ମତେ ଉପରକେ ସିଫ୍ଟ କରାହଉଛେ ଦେଖୁନ୍। ତ ଏତ୍କିରେ ଏଣ୍ଡ କର୍ମା ଆଜିର ଭିଡ଼ିଓକେ। ଫେର୍ ୱେଟ୍ କରିଥାଉନ୍ ଫେର୍ ନୂଆ ଭିଡ଼ିଓ ଦେଖବାର୍ ଲାଗି। ତ ରହିଲି, ବାଏ ବାଏ।